ଏଟା ଛାଡ଼ମି ଦି। ଏତେ କାର୍ ଗୋଟେ। ତ ହେ ଗାଇସ୍, ମୁଇଁ ବନି ଯାଇଛେଁ ଏଇନେ ପାର୍ଲର କାମରେ ବ୍ୟସ୍ତ। ଫେର୍ ମୁଇଁ ଘରେ ରେଡି ହେମି, ଫେର୍ ଦେଖାମି ଆପଣ ମାନକେ ଆଜିର ପ୍ରୋଗ୍ରାମ, ଯେନ୍ଟା କି ରିସେପସନ ଭୋଜି ଅଛେ, କନ୍ୟା ଝିଅ ବର ପୁଅ ଆସବେ ଯେନ୍ଟା, ହେଟା ଦେଖେମି ସବକେ। ଗୁରଗୁରିଆ ତ କେତେବେଲକେ ସଜେଇ ହେବାର କି କାନା ରେ। ଆମେ ପଲେଇ ଆସ୍ଲୁ ଫିର୍ ଏଟା ରେଡି ରୁଡା ହେଇକରି ରିସେପସନ୍‌କେ, ଯେନ୍ ମଣ୍ଡପରେ ରିସେପସନ୍ ହଉଛେ। ତାଙ୍କେ ଅଲଗା ଜାଗାରେ ରିସେପସନ୍‌ର ପାର୍ଟି ରଖିଥିଲେ, ତ ଆମକୁ କାର୍‌ରେ ଆଣି ଆସ୍ଲେ। ଆମେ ପହଞ୍ଚି ଗଲୁ ଏଟା ରିସେପସନ୍ ଯେନ ହଉଥିଲା ସେ ଜାଗାକେ। ମୁଇଁ ଯେନ୍ତା ହି ହଲ୍‌କେ ପଶିଗଲି ନା, ପୁରା ଫ୍ରଣ୍ଟଟା ଦେଖିକିନା ମୁଇଁ ପୁରା ଫିଦା ହେଇଗଲି। କାହିଁକିନା ମୁଇଁ ନେତାମାନଙ୍କର ଯେନ୍ ଭୋଟ୍ ଫୋଟ୍ ହେସି ଏଡ଼େ ବଡ଼ ବ୍ୟାନର୍ ଦେଖିଥିନି, କିନ୍ତୁ ଇ ଯେନ୍ ମ୍ୟାରେଜ୍‌ର ବ୍ୟାନର୍‌ଟେ ବନେଇଛନ୍, କାଫି ବଡ଼ ବନେଇଛନ୍। ଆର୍ ମୋର୍ ବୁହେନ୍‌କେ ତ ମୁଇଁ ଚିହ୍ନି ନାଇଁ ପାରୁଥାଇ, ସେ ଏତେ ସୁନ୍ଦର କିନା ରେଡି ହେଇଛେ, ଆଉ ଫଟୋ ହେଇକିନା ତାର ମାନେ ବ୍ୟାନର୍‌ରେ ଦେଖାଯାଉଛେ ନା, ବହୁତ ସୁନ୍ଦର ଲାଗୁଥାଏ। ଫିର୍ ତାଙ୍କର୍ ବାଜା ଫାଜା ସବୁ କାଣା ସବୁ ବଜେଇଲେ, ତାଙ୍କର୍ ରୀତି ରିବାଜ ଅନୁସାରେ ଆମର୍ ଟେ ଯେନ୍ତା ବଜା ବସାସନ୍, ବଜା ବଜାଛନ୍, ତାଙ୍କେ ବି ସେନ୍ତି ବଜା ଗୁଡ଼ାକ ଆଣିଥିଲେ। ଦେଖୁଛନ୍, ବହୁତ ଦୂରଠୁ ଲିଚୁ ଲାଇଟ୍‌ରେ ଲଗେଇକିନା ପୁରା ଡେକୋରେଟ୍ କରିଥିଲେ। ଆମେ କାଫି ସମୟ ପୁରା ବାହାରେ ରହିଗଲୁ, କାହିଁକିନା ବାହାରେ ଥଣ୍ଡା ଥଣ୍ଡା ଲାଗୁଥାଏ, ଆଉ ବାହାରର ସିନ୍‌ଟା ନା ଏତେ ସୁନ୍ଦର ଲାଗୁଥାଏ ନା କହନ। ଆମେ ଫେର୍ ବାହାରେ ଠିଆ ହେଇକରି ଟିକେ ବୁଲାବୁଲି କଲୁ, କାହିଁକିନା ରିସେପସନ୍‌ର ପାର୍ଟି ଆରମ୍ଭ ନାଇଁ ହେଇଥାଇ। ଫିର୍ ମୋର୍ ବୁହେନ୍ ପଲେଇ ଆସ୍ଲା ଏଟା ଗାଡ଼ିରେ, ତାକେ ଆଣି ଆସ୍ଲେ ପରେ ବର କନ୍ୟା ଦୁଇ ଜଣ ଇଟା ଆସୁଛନ୍ ବାହାରୁ। ଆଉ ତାଙ୍କୁ ଏଟା ସ୍ୱାଗତ କରବା ଲାଗି ସଭେ ବାହାରେ ଏଟା ଠିଆ ହେଇଥିଲେ, ଯେନ୍ତା କି କ୍ୟାମେରାମ୍ୟାନ୍ ଅଛନ୍, ଅନେକ ଗୁଡ଼େ ଲୋକ୍ ଅଛନ୍। ଆଉ ସେଠୁ ବି ମୋର୍ ବୁହେନ୍ ଯେନ୍ତା ନିକେ ପାର୍ଲରରୁ ଯେନ୍ତି ଆସ୍ଲା ନା, ବହୁତେ ସୁନ୍ଦର ଲାଗୁଥିଲା। ମାନେ ଦେଖୁଛନ୍, ପତଲି ହେଇକରି, ଯାହା ତ ପତଲି, ଫିର୍ ସେ ଉପରେ ନା ଆକ୍ଚୁଆଲି ଯେତେ ମାନେ ରେଡି ହେଇଥିଲା ନା, ବହୁତେ ସୁନ୍ଦର ଲାଗୁଥିଲା। ଆଉ ତାଙ୍କୁ ଆମେ ସ୍ୱାଗତ କରିକିନା ଫେର୍ ଭିତରକେ ଆଣବା ଲାଗି ଏଇଟା ଆସିଛୁନୁ। ଆଉ ତାଙ୍କର୍ ସାଙ୍ଗମାନେ ତାଙ୍କର୍ ସାଙ୍ଗେ ପୁରା ଫଟୋ ହେବାର ଷ୍ଟାର୍ଟ ହିଁ କରିଦେଲେ କି ଆମେ ଏଠୁ ହିଁ ଫଟୋ, ଗେଟ୍‌ଠୁ ହେଇକିରି ଫଟୋ ଯିମୁ କହିକରି। ଆଉ ମୋର୍ ବୁହେନ୍ ଆଉ ଜ୍ୱାଇଁ ଯେ ତାଙ୍କେ ଦି ଜଣ ଏଟା ଆସୁଛନ୍। ଆଉ ତାଙ୍କର୍ ପଛରେ ପଛରେ ବାଜା ବି ବାଜୁଛେ, କାଫି ଲୋକ୍ ମାନେ ସଭେ ପାଖେ ଅଛୁଁ। ଫେର୍ ଜ୍ୱାଇଁ ଡାକୁଥିଲେ, "ଆସ ଫଟୋ ଫଟୋ କେତେଟା ଉଠେଇମୁ" କହିକରି। ଆଉ ଏଇଟା ଦେଖୁଛନ୍, ସବୁ ପୁରା ଭିଡ଼୍ ହେଇଯାଇଛନ୍ ଆମର୍ ଫ୍ୟାମିଲି ପୁରା। ଆଉ ତାଙ୍କୁ ଆମେ ଏଇଟା ନେଇକିନା ଯାଉଛୁ, କାହିଁକିନା ତଳେ ଖାଇବାର ବ୍ୟବସ୍ଥା ହେଇଛେ, ଆଉ ଉପରେ ନେଇକେ ଏଟା ମ୍ୟାରେଜ୍ ଫଙ୍କସନ୍‌ର ମାନେ ପାର୍ଟି ରଖା ହେଇଛେ। ମୋର୍ ବୁହେନ୍ ଆଉ ଜ୍ୱାଇଁ ଉପରକୁ ଚଢ଼ିଗଲେ ସିଢ଼ି ଉପରେ, ସେମାନେ ଯିବେ ଉପରକୁ, ଯେନ୍ଠି ରିସେପସନ୍‌ର ମାନେ ଡେକୋରେଟ୍ ହେଇଛେ ମଣ୍ଡପଟା। ଆଉ ସେନେ ଏଟା ଆମର୍ ବୁହେନ୍ ମାନେ ଯାଉଛନ୍ ଆଗରୁ। ଦେଖୁଛନ୍, ମୋର୍ ହଜବେଣ୍ଡ ବି ସିଆଡ଼ୁ ଫୋନ୍‌ଟେ ଧରଲେ ଆଉ ନେଇକି ଭିଡ଼ିଓ ଫିଡ଼ିଓ କରୁଛନ୍ ଯେ ଇନୁ ଏକା ଫଟୋ ଉଠେଇବା। ଫେର୍ ଦେଖୁନ୍, ଏଟା ଆମେ ହଲ୍‌କେ ପଶିଗନୁ, ଏଟା ଯେନ ହଉଛି, ଆଉ ମୋର୍ ବୁହେନ୍ ୱେଟ୍ କରିଛନ୍ କି ଯେ ଏଟା ଆଉ ଫ୍ୟାମିଲି ବାଲା ସବୁ ଆସ, ଆଗେ ଫଟୋଟେ ନଉ କହିକରି। ମୁଇଁ ତାକେ କହିଲି, ହାଇ ଫାଇ ଟିକେ ମାର୍, ହେଲେ ଟୁ ଟିକେ ଦେଖେଇ ଦେ, ଆଉ ସେ ଖୁସିରେ ସବୁ ଦେଖେଇଦେଲା। ଇଏ ହଉଛେ ତାଙ୍କର ମଣ୍ଡପର ନଜାରା, ଯେନ୍ତିକି ସେମାନେ ଏଇଠି ତାଙ୍କର ପାର୍ଟି ଫାର୍ଟି କି ତାଙ୍କର ଫଙ୍କସନ୍ ଆଉ କିଛି ଆମର ହିସାବରେ ହେବା। ତଲର ନଜାରା ଏଟା କେନ୍ତିକିରି, ମୁଇଁ ଯେତେବେଳେ ଉପରକେ ଗଲି ନା, ଆଉ ଉପରୁ ଦେଖିଲି ତଳେ ଏତେ ସୁନ୍ଦର ମାନେ ଲାଗୁଥାଏ, ଆଉ ତାଙ୍କର ବାଜା ମୁଇଁ ଶୁଣବା ଲାଗି ହିଁ ଉପରକେ ଗଲି, ଆଉ ଏଟା ଭିଡ଼ିଓଟେ କରୁଛେଁ କି କେନ୍ତା ଦେଖା ଯାଉଛେ ବୋଲିକରି। ସାଇଡ଼୍ ଦୁଇଟାରେ ଯେନ୍ତା ନାଇକେ ଥିଲା ତାଙ୍କର ମାନେ ଲାଇଟିଂ ହେବା ଇଏ ଗଛ ଗୁଡ଼ାକ, ସେଠୁ ବହୁତ ସୁନ୍ଦର ଲାଗୁଥିଲା। ଆଉ ମୁଇଁ ରିଲ୍ସ ବନାବା ଲାଗି ନେଇକେ ଏଟା ତଲୁ ଉପରକେ ଏଟା ଆସୁଛେଁ କି ମୋର୍ ଗୁଟେ ରିଲ୍ସ କରେଇଦେବ କହିକିନା, ମତେ ବହୁତ ମଜା ଲାଗୁଥାଏ। ଫିର୍ କିଛି ସମୟ ଗଲା ପରେ ନା ତାଙ୍କର ବୁହେନ୍ ମାନେ ଆସିଲେ, ମୋର୍ ବୁହେନ୍‌ର ନନ୍ଦ, ଆଉ ସେମାନେ ବହୁତେ ଗଜରା ନେଇକିନା ଆସିଲେ। ମୁଇଁ ସରପ୍ରାଇଜ୍ ହେଇଗଲି, ଆର୍ କହି ବି ଥିନି କି ଯେ ନି ମାଗବ ଗଜରା, ସେମାନେ ଯଦି ଲଗେଇଦେବେ ବୋଇଲେ ସେମାନେ ଆଣବେ, ଆମକୁ ଲଗେଇଦେବେ ନ କହିକରି। ସିରିୟସଲି ଯେନ୍ତା ଗଜରା ଆଣିକିନା ଆସିଲେ ନା, ମୁଇଁ ତ ପୁରା ବହୁତେ ଖୁସି ହେଇଗଲି। ଯେନ୍ଟା ମୁଇଁ ପ୍ଲାନିଂ କରିଥିଲି ସେଟା ସକ୍ସେସ୍ ହେଇଗଲା। ସେମାନେ ନିଜେ ଆଣିକିନା ମତେ ଲଗେଇଦେଲେ, ମତେ ବହୁତେ ମଜା ଲାଗଲା। ଆଉ ଦେଖୁଛନ୍, ତାଙ୍କେ ବି ଖୁସି, ମୁଇଁ ତ ଖୁସି କହେଲେ ନାଇଁ ସରେ। ଜାଣିଛନ୍, ମୁଇଁ ପାର୍ଟି ଫାର୍ଟି ମଜା ନେଇ ଛାଣେ, ମାନେ ଫାଇଦା ଉଠାସି ନ। ଆଉ ତାଙ୍କେ ଏଟା ଗଜରା ଲଗେଇଦେଲେ। ଗଜରାଟା ଲଗେଇଲା ପରେ ନା, ଆମର୍ ଟ୍ରେଡିସନ୍ ଯେନ୍ ସମ୍ବଲପୁରୀ ଶାଢ଼ୀ ପିନ୍ଧିଥିଲି ମୁଇଁ, ସେ ପୁରା ଆଉ ବେଶୀ ପୁରା ହାଇଲାଇଟ୍ ପୁରା ଲୁକ୍ ପଲେଇ ଆସ୍ଲା। ଦେଖୁଛନ୍, କେତେ ସୁନ୍ଦର ଲାଗୁଛେ। କେନ୍ତା ଲାଗୁଛେ ମୁଇଁ ଯେ କମେଣ୍ଟରେ ବତାବି ପ୍ଲିଜ୍। ହଁ, ଫିର୍ ମୋର୍ ବହେନ୍ ମାନକେ ବି ସେ ମାନେ ଲଗେଇଦେଲେ, କାହିଁକିନା ଆମେ ଯେତ୍କି ଜଣ ଯାଇଥିଲୁ, ମୋର୍ ଦିଦି ଦୁଇଟା ଯାଇଥିଲେ, ମୋର୍ ବଡ଼ ଦିଦି ଯାଇଥିଲେ, ମୋର୍ ବହେନ୍ ଦୁଇଟା, ସଭେ ଟିକେ ଟିକେ ଏଟା ନାଇକେ ଲଗେଇ ହେଉଛନ୍। ଆଉ ସେମାନେ ବି ଏତେ ବଢ଼ିଆ ନା, ଆମକୁ ବହୁତଟେ ମାନେ ସମ୍ମାନ ଦେଲେ। ଆଉ ସେମାନଙ୍କର ଗୁଟେ କଥା ଭାଷା ସିନା ଆମେ ବୁଝି ନାଇଁ ପାରୁଥାଇ, ବାକି ଯାହା ବି ଟିକେ ଆମେ ଆକ୍ସନ୍ ବି କରୁଥିଲୁ ନା, ବଢ଼ିଆ ଥିଲା। ଇଏ ହଉଛେ ଆମର୍ ସାନ୍ ବୁହେନ୍, ମାନେ କୁଇନ୍ ବୋଲେ ଚଲେ। କେଡ଼େ ସୁନ୍ଦର ଦେଖ, କେବେ ଶାଢ଼ୀ ନାଇଁ ପିନ୍ଧେ ସେ, ପୁରା ଆଜ୍ ନା ଶାଢ଼ୀ ପିନ୍ଧିକରି ଏଟା ରେଡ଼ି ହେଇଯାଇଛେ। ଦେଖୁଛନ୍, କେଡ଼େଟେ ସୁନ୍ଦର ଲାଗୁଛେ, ବ୍ଲାକ୍ ଉପରେ ଫେର୍ ଗୋଲ୍ଡେନ୍ ଅଛେ। ସଭେ ଫୁଲ୍ ଫୁଲା ଲଗେଇ ସାରଲା ପରେ ଆମର୍ ଫେର୍ ନାଚବାଟା ଆରମ୍ଭ ହେଇଗଲା କି ଗୀତ ଫିତ ଲଗାଲେ। ତାଙ୍କର୍ ଗୀତରେ ତ ଆମେ ନାଚି ନି ପାରୁ। ମୁଇଁ କହିଲି, ଆମର୍ ଗୀତ ଲଗା ହୋ କହିକରି କହିନି। ଫସେଇ ଦେଲ ଗୋ ରାଜା। ଛି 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 ରେ ନୁନି ଛି। ଛି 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 ରେ ନୁନି ଛି ରେ ଛି ରେ ଛି। ଛି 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 ରେ ନୁନି ଛି। ଛି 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 ରେ ନୁନି ଛି ରେ ଛି ରେ ଛି। ଡ୍ୟାନ୍ସ କରୁଛନ୍, କାହିଁନା ମୁଇଁ ତେଲୁଗୁ ଗାନା ମାନକେ ଡ୍ୟାନ୍ସ କରବାଟା ଫିଲ୍ମରେ ଦେଖିଥିଲି, କିନ୍ତୁ ରିଅଲ୍ରେ ଆଜି ମୁଇଁ ଏଇଟା ଦେଖିନି। ଦି ଜଣଙ୍କର ବିଟ୍ କେତେ ଫାଷ୍ଟ ହଉଛନ୍ ଆର୍ ଦି ଜଣ ପୁରା ମ୍ୟାଚିଂ କରିକିନା ଡ୍ୟାନ୍ସ କରୁଥିଲେ। ସେମାନଙ୍କୁ ଦେଖିକିନା ଆମର ଫୁଲ୍ ଏନ୍ଜୟ ହେଇଯାଉଥିଲା। ଆଉ ସେ ଦି ଜଣ ହାରୁ ବି ନାଇଁ ଥେ, ଏତେ ବଢ଼ିଆ ଡ୍ୟାନ୍ସ କରୁଥିଲେ। ତାରି ଭିତରେ ନେଇକେ ବାବୁ ବି ନେ ପଶି ଯାଉଥାଏ ମଝି ମଝିରେ ଡ୍ୟାନ୍ସ କରବା ଲାଗି। ତାକେ କେନ୍ତା ବୁଝି ଆସୁଥାଏ ଏ ଗାନାକେ, ପିଲାମାନେ ବି ତାକେ ଦେଖି ଏନ୍ଜୟ କରୁଥନ୍। ଯେନ୍ ପିଲାଟେ ନାଚେ ତାର୍ ଭୁରକୁଟି ମାନେ ଦେଖିକରି ମୋର୍ ପିଲା ବି ଡରି ଯାଉଥାଏ। ଫିର୍ ବି ନେଇକେ ସେମାନଙ୍କର ପିଲାମାନଙ୍କର ସାଙ୍ଗେ ନାଚୁଥନ୍। ପିଲାମାନେ ତାକେ ଦେଖିକରି ଏଣ୍ଟରଟେନମେଣ୍ଟ କରୁଥନ୍, ତାକେ ଡାକୁଥନ୍ କି ଆ ଇ ପାଖେ ନାଚିବୁ କହିକରି। ସମ୍ବଲପୁରୀ ଗୀତ୍ ବରାବର୍ ମୋର୍ ପିଲା ମାନେ ମୁଣ୍ଡରେ ପୁରେଇଛେନ କି ଇ ଗୀତ୍ ପରେ ଏନ୍ତା ସମ୍ବଲପୁରୀ ଗୀତ୍ ବୋଲିକରି। କିନ୍ତୁ ଇ ଗାନା ମାନକେ ତାକେ ଅଡ଼ ଲାଗୁଥାଏ, ତ ବି ନେଇକେ ତାର୍ ଡାନ୍ସ ଦେଖିକରି ମତେ ହସା ଲାଗୁଥାଏ। ଦେଖୁଛନ୍, ଧଙ୍ଗରା ପିଲାମାନଙ୍କର ସାଙ୍ଗେ ମୋର୍ ପିଲା କଣ୍ଟି ହଉଛେ ଆର୍ ନାଚି ଯାଉଛେ ଇଟା। ତାଙ୍କେ ଟେକି ଟେକି ବି ନଉଥିଲେ, ଆ ନାଚ୍ବୁ କହିକରି। ଆର୍ ସିଏ ବି ନେଇକେ ତାକର୍ ସାଙ୍ଗେ ବିଟ୍ ପକଉଥାଏ କି କେନ୍ତା ମୁଇଁ ନାଚ୍ମି କହିକରି। ବାକି ତାକର୍ ଇ ଗାନା ସାଙ୍ଗେ ନେ ମୋର୍ ପିଲାର୍ ବିଟ୍ ମାନେ ସେ ଯେନ୍ ଷ୍ଟେପ୍ ମାନେ ନେଇକେ ପୁରା ମ୍ୟାଚ୍ ହେଇଯାଉଥାଏ। ଫିର୍ ଇ ପିଲାମାନେ ଷ୍ଟେଜ୍‌କେ ପଲେଇ ଗଲେ ଆର୍ ମୋର୍ ବହେନ୍‌କେ ଆଉ ଜୁଏଁକେ କହୁଛନ୍ ଡ୍ୟାନ୍ସ କର ବୋଲିକରି। ଦୁଇ ଜଣ ହେଲେ ଡ୍ୟାନ୍ସ କରବେ କେ, କରିଛନ୍ ଡ୍ୟାନ୍ସ। ମୁଇଁ ନେକ୍ସଟ ଭିଡ଼ିଓରେ ଛାଡ଼ମି, ଆପଣମାନେ ଦେଖିବେ। କାହିଁକିନା ମୋର୍ ବହେନ୍ କେବେ ବି ନାଇଁ ନାଚେ, ମୋର୍ ଜୁଆଇଁର ନାଚେ ମୁଇଁ ଫର୍ଷ୍ଟ ଟାଇମ୍ ଦେଖିଲି। ଆପଣମାନେ ବି ସେ ଡ୍ୟାନ୍ସଟା ଦେଖିବେ। ବେଶୀ ଲେଟ୍ ହେଇଯାଇଥିଲା ନ, ମୁଇଁ ଖାଇବା ଲାଗି ଇଟା ପଳେଇ ଆସିଥିଲି ତଲେ। ମୋର୍ ବଡ଼ ଦିଦି ଜିଜୁ ମାନେ ଆଗରୁ ଆସିକିନା ଖାଇସାରିଥିଲେ ନ, ଆମର୍ ଫ୍ୟାମିଲି ବାକି ନାଇଁ ଖାଇଥେ। ମୋର୍ ଦିଦି ଆଉ ଜିଜୁ ଏଇଟା ବସୁଛନ୍, ବହୁତ ଲେଟ୍ ହେଇଯାଇଥିଲା ନ, ହେଥିଲାଗି ଆଜିର ଭିଡ଼ିଓ ଏଥିରେ ରହୁଛେ। ଯଦି ଭିଡ଼ିଓଟା ଭଲ୍ ଲାଗଲା, ଆପଣମାନେ ଲାଇକ୍ କରବେ, ଆଉ ରହୁଛେ, ପୁଣି ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ। Bye guys.